ଖାଇ ନାଇଁ ପାରି। ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ତ ଆମେ ବି ବଢ଼ିଆ ଅଛୁ ଫ୍ରେଣ୍ଡସ୍। ଆଉ ଆପଣମାନକେ ଆମର ଆଉ ଗୁଟେ ନୂଆ ଫ୍ରେଶ୍ ଫ୍ରେଶ୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ଆଉ ଦେଖୁନ୍, ଇଟା ମୁଇଁ ସକାଲର କାମ କବାର୍ ମୁଇଁ ସବୁ କିଛି ସାରିଦେଲିନ। ଆଉ ଆଇସା ବି ଗଲାନ ଟିଉସନ୍, ତ ତାହାକେ ଚା ପାନି ଦେଇଦେଲି, ପିଇଲା ଆଉ ତାପରେ ଟିଉସନ୍ ଗଲା। ଆଉ ତାପରେ ପତିଦେବ ବି ଗଲେନ ତାକର କାମକେ। ଆଉ ମୁଇଁ ସକାଲର କାମ କବାର୍ ଘରଟା ଯେତେ ଥିଲା ସବୁ ମାନେ ପଟେଇ ଦେଇଛେଁ। ଆଉ ତାପରେ ଇଟା ଦେଖୁନ୍, ବାରିଆଡ଼େ ବହୁତ ଦିନୁ ହେଲାନ ନାଇଁ କେଁ, ନାଇଁ ବନ୍ଢା ଚତରା କରିଥିନି ତେଲ୍ ବେଲେ ଯାଏସି ଟିକେ ବନ୍ଢେଇ ବୁନ୍ଢା ଦେମି, ତାପରେ ଗଧା ବୁଡ଼ା କରମି ବୋଇଲି। ଆଉ ଏଇଟା ଦେଖୁନ୍, ମୁଇଁ ବାରିଆଡ଼କେ ଟିକେ ବନ୍ଢେଇ ଦଉଛେଁ। ଆଉ ସବୁଆଡ଼େ ଏନ୍ତା ମଇଲା ହେଇଦେଲେ ଭଲ୍ ନାଇଁ ଲାଗେ, ଇ ଲୁକ୍ ତ ଆଏବ ଯିବ ବେଲେ ନାଇଁ କେଁ ଟିକେ ବନ୍ଢେଇ ଦେସି ବେଲେ ସଫା ହେଇଯିବା ବୋଇଲି। ଆଉ ଇନୁ ଗଛଟି ଅଛେ କିନି, ଲିମ୍ ଗଛ ଆମର୍ ବାରିଆଡ଼େ, ବେଲେ ସେଥିର ସେ ଝାଣ୍ଟି କୁଟି ଛୋଟ୍ ଛୋଟ୍ଟା ମାନେ ପଡୁଛି ବେଲେ ବାଟେ। ତ ବନ୍ଢେଇ ଦେଲେ ଟିକେ ସଫା ସୁତର୍ ହେଇଯିବା ବୋଇଲି। ଆଉ ଏଇଟା ଦେଖୁନ୍, ମୁଇଁ ବନ୍ଢେଇ ଦଉଛେଁ। ଏନ୍ତା କେତେ ଦିନେ ଥରେ ଲେଖାନ୍ ବନ୍ଢେଇ ଦେସି ବାରିଆଡ଼େ, ଡେଲି ଏକା ନି ବନ୍ଢେ ବଲ ତ, ମାନେ ବେଶୀ ମଇଲା ହେଲେ ମୁଇଁ ବନ୍ଢେଇ ଦେସି। ଆଉ ଏଇଟା ଦେଖୁନ୍, ବନ୍ଢେଇ ଦଉଛେଁ ବାରିଆଡ଼କେ। ଆଉ ତାପରେ ତ ହନୁମାନ ମାନେ ଯେନ୍ ନାଇଁ କହନ, ପୁରା ସବୁକେ କେଚକେଚା କରି ଦଉଛନ୍। କେନ୍ ଗଛ୍ ଖୁଟ୍ ଗୁଟେ ଜଗାଲେ ବି ନାଇଁ କେଁ ହେବାର୍ ନାଇଁ, ବାରିଆଡ଼େ ତ ଭାଙ୍ଗି ରୁଚି କରି ସବୁ ଥୁଇ ଦଉଛନ୍। ଆଉ ଦେଖୁନ୍, ଲିମ୍ ଡାହିଟେ ବି କେତେଟା ଗୁଟେ ନାଇଁ କେଁ ଭାଙ୍ଗିଦେଲେ। ତ ଏଟା ଦେଖୁନ୍, ତାପରେ ବନ୍ଢେଇ ବୁନ୍ଢା ଦଉଛେଁ, ସବୁଆଡ଼େ ଟିକେ ସଫା ହେଇଯିବା, ତାପରେ ଗାଧମି ବେଲେ ଭଲ୍ ଲାଗ୍ବା। ଆଉ ଗାଧେଇ କରି ବାରିଆଡ଼ଟା ମାନେ ବନ୍ଢେଇ ନ ହେ ଭଲ୍ ନାଇଁ ଲାଗେ ବେଲେ ଗାଧବାର୍ ଆଗରୁ ଟିକେ ବନ୍ଢେଇ ଦେସି ବେଲେ ସଫା ହେଇଯିବା ବୋଲି ଏଟା ଦେଖୁନ୍, ମୁଇଁ ବନ୍ଢେଇ ଦଉଛେଁ। ଆର୍ ତାପରେ ଇଟା ଦେଖୁନ୍ ନାଇଁ କେଁ, ଗାଧେଇ ବୁଡ଼ି କରି ମୁଇଁ ଆସିଥିଲି ନ। ଆଉ ତାପରେ ଇଟା ଆଇସା ଟିଉସନ୍ରୁ ଆସ୍ଲା ଆଉ ତାପରେ ଇଟା ଗାଧଲା ବି, ତାର୍ ଲାଗି ପାଏନ୍ ରଖିଦେଇଥିଲି ଇନୁ ଦୁଆରେ ବେଲେ ସେ ଗାଧଲା। ଆଉ ଦୁଆରେ ମା'ଗୋ ପାଏନ୍ ରଖିଦେବ ଛିନି କରି ବେଲେ ମୁଇଁ ଗାଧମି ବୋଲ୍ସି ବେଲେ ତାହାର୍ ଲାଗି ଦୁଆରେ ପାଏନ୍ ରଖିଦେଇଥିସି, ଆଏସି ଆର୍ ଗାଧସି। ଆଉ ଦେଖୁନ୍, ଇଟା ଗାଧି ଗୁଧା ଦେଇଥିଲା ନ। ତ ଇଟା ଦେଖୁନ୍, ଦୁଆରେ ରଖିଦେଇଥିଲି ପାଏନ୍ ବେଲେ ତାମାନେ ଗାଧି ସାରିଲା। ଆଉ ତାପରେ ଇଟା ଯେତ୍କି ପାଏନ୍ ଥିଲା ସବୁ ଢାଲି କରି ନାଇଁ କେଁ ତାପରେ ଇଟା ଗଞ୍ଜକେ ଉବୁଡ଼େଇ ଦେମି। ତ ଗଞ୍ଜର ପାଏନ୍ ସବୁ ନାଇଁ କେଁ ଗଡ଼ି ଯିବା, ତାପରେ ଶୁଖି ବି ଯିବା। ତ ଇନୁ ଏନ୍ତା କରି ଉବୁଡ଼େଇ କରି ରଖିଦେଇଥିମି ଦୁଆରେ, ଆଉ ଶୁଖିଗଲେ ତାପରେ ଘରକେ ଫିର୍ ନେଇଯିମି ମୁଇଁ। ଆଉ ଏନ୍ତା ଗଞ୍ଜେ ନାଇଁ କେଁ ପାଏନ୍ ଏନ୍ତା ରଖିଥିବ ବେଲେ ନାଇଁ କେଁ ତାପରେ ଢାଲି ଢୁଲା କରି ନାଇଁ କେଁ ଏନ୍ତା ଉବୁଡ଼େଇ ଦେଲେ ଭଲ୍ ହେସି। ଆଉ ଗଞ୍ଜା ପାଏନ୍ ଯଦି ରଖିଥିବ, ରାତିକା ଯଦି ଗଞ୍ଜା ପାଏନ୍ ରଖ୍ଲେ ଗଞ୍ଜ କଣା ହେଇଯାଏସି ବୋଲ୍ସନ୍ ବେଲେ ନାଇଁ କେଁ ମୁଇଁ ରାତିକା ଗଞ୍ଜା ପାଏନ୍ ପୁନା ନି ରଖେଁ, ଏନ୍ତା ଖାଲି ଗାଧବାର୍ ଲାଗି ଘାଏ ଛନେ ଛିନ୍ସି ଆଉ ଫିର୍ ଗଞ୍ଜକେ ନାଇଁ କେଁ ଉବୁଡ଼େଇ କରି ହେନ୍ତା ରଖିଦେଇଥିସି। ଆଉ ତାପରେ ଇଟା ଦେଖୁନ୍, କନ୍ଥା ମାନେ ତଇତର ଖୋଲ୍ ମାନେ ନାଇଁ କେଁ ଆଜିକା କାଚି ଦେଇଛେଁ। ଆଉ ଏନ୍ତା କନ୍ଥାଥି ନାଇଁ କେଁ ଖୋଲ୍ ମାନେ ଯଦି ଲଗାବ ବେଲେ ନାଇଁ କେଁ ଜଲ୍ଦି କରି ମଇଲା ନି ହୁଏ କନ୍ଥା। ଖାଇ ନାଇଁ ପାରି। ସବୁ ଖାଇଦେସୁ। ଇ ମହାରାନୀ। हुकुम महारानी की जय हो, महारानी की जय हो। ତୁଇ ମିର୍ଚା ବି ଖାଇଦେସୁ? କେତେଟା? ତୁଇ ମୋର୍ ଲେଖେନ୍ ମିର୍ଚା ଖାଇ ନାଇଁ ପାରୁ। ଏକ, ଦୁଇ, ତିନି, ଚାରି, ପାଞ୍ଚ, ପାଞ୍ଚଟା ଖାଇଛେ ଆମେ। ମୁଇଁ 10ଟା ଖାଏସି। ତିନି, ଚାରି, ପାଞ୍ଚ, ପାଞ୍ଚଟା ଖାଇବା ଆମେ। ଖାଲି ଗୁଟେ ନା ଖାଇବା। ଗୁଟେ ନା ଖାଇପାରବୁ? ସତେ। ଉଇଲ୍ ନା ଖାଇ ପାରବାର୍, ମିର୍ଚା ଖାଇ ପାରୁଛେ ଗଣ୍ଟିଆ। ଟୁଙ୍କି, ଆମ ଘରକେ କେନ୍ତା ନାଇଁ ଆଉଥି ମା? ଖରା ହଉଥିଲା ନାଇଁ ଆଉଥି? କେତେ ଦିନ ପରେ ଆଉଛ ଦେଖ ତ। ଆଗ କେନ୍ତା ଆଉଥିଲ, ଆଇସା ସାଙ୍ଗେ ଖେଲ। ଆଉ ମଝିରେ ନାଇଁ ଆଇଲନ। ଏଁ? ପଢ଼ି ବି ଯାଉଥିଲି ଆଉ ଖରା ବି ହଉଥିଲା ଯେ। ହେନ୍ତା। ଆଏବ ଏଁ ଖେଲବ? ହଁ। ଯେତେବେଲେ ଛୁଟି ହେବା ଆଏବ, ଆଇସା ସାଙ୍ଗେ ଖେଲବ। ଏଥର ତ ସ୍କୁଲ ବି ପଢ଼ା ହେଲେ ବି ଆଇସା ବି ପଢ଼ିଯିବା। ସ୍କୁଲ, ଅଙ୍ଗନବାଡ଼ି ନାଇଁ, ସ୍କୁଲକେ। ସ୍କୁଲ ନ, ହଁ, ସ୍କୁଲ ନ ନାଁ ଲେଖା ହେଲାନ ଯେ। ଯଦି ସକାଲୁ ପଢ଼ା ହେବା ବେଲେ ସକାଲୁ ପଢ଼ିଯିବା। ସକାଲୁ ପଢ଼ା ହେଇଛେ ଆମରଟା। ହଁ, ଆଉ ଯଦି ବେଲା ପଢ଼ା ହେବା ବେଲେ 10 ବଜା ନିକେ ପଢ଼ିଯିବା, ଏତ୍କି ବେଲକେ ଆଏବା 4 ବଜା ନିକେ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍ ହେଇଥିଲାନ, ମାନେ 4 ବାଜି ଯାଇଥିଲାନ। ଆଉ ତାପରେ ଇଟା ଦେଖୁନ୍ ସେ ତିଆସି ଚନା, ଯେନ୍ଟାକି ଲାଲ୍ ତିଆସି ଚନାର ଦାଏଲ୍, ତ ଇଟାକେ ନେଇକେ ମୁଇଁ ବୁତରେଇ ଦେମି ଇହାଚିନି ଆଉ ତରକାରୀ କରିମି। ଆଉ କିଛି ତ ମାନେ ତୁନ୍ ଶାଗ୍ ବି ଘରେ କିଛି ନାଇଁନ, ହେଲେ କାଁ କରବ, କେନ୍ ତୁନ୍ ଶାଗ୍ ହେଲେ ଖାଏବ? କେଥନି ରେଟ୍ ପୁରା ସବୁ କିଛି, ମାନେ ଯେନ୍ସି ବି ପନିପରିବା ଆନ ନାଇକେ ସବୁ କିଛି ରେଟ୍, କେନ୍ସିଟା ଛିଁ ବି ନାଇଁ ହେବାର୍। ତ କାଣା ଖାଏବ, କାଣା ନାଇଁ ଖାଏବ କହ? ତ ସେଥିର ଲାଗି ଇଟା ମାନେ ଦାଏଲ୍ ଟିକେ ଥିଲା ବେଲେ ନାଇକେ ଏଟାକେ ବୁତରେଇ କରି, ତାପରେ ତରକାରୀ ହେଲେ କରିଦେସି ବେଲେ ଖାଇ ହେବା ବୋଇଲି। ଆଉ ଏଟା ଦେଖୁନ୍ ବୁତରେଇ ଦେଲି, ଆଉ ଏଟା ଟିକେ ବୁତରେଇ ଦେମି ଆଉ ତାପରେ ତରକାରୀ କରିମି ବେଲେ ଭଲ୍ ହେବା। ତ ତାପରେ ଇଆଡ଼େ ଦେଖୁନ୍ ନାଇକେ ମୁଇଁ ଆମ୍ ଦୁଇଟା ହେଟା ବାହାର କରିଛେ ଖାଏବାର୍ ଲାଗି। ଆଉ ଏଟା ଦେଖୁନ୍ ଆମ୍ ତ ପାଚିଗଲାନ ଏଇଟା ଦେଖୁନ୍। ଆଉ ବହୁତ୍ ମାନେ ଏଇଟା ସୁଆଦିଆ ଆମ୍, ବଢ଼ିଆ ଲାଗ୍ସି ଆମଟା ମାନେ ଖାଏଲେ। ତ ହେଟା ପନିକି ବି ବାହାର କରିଛେ କାଟିକରି ଖାଏମି ବୋଲିକରି। ଆଉ ଏଇଟା ଏନ୍ତା କରି ମାନେ ଧୁଇ ଧୁଆ ଦେମି ଆଉ ତାପରେ କାଟିକରି ଖାଇଦେମି ଆଉ ତାପରେ ଫିର୍ ସେ ବି ରନ୍ଧା ବଢ଼ା କରମି। ମୁଇଁ ଭାତ୍ ବସେଇ ଦେଇଛେଁ, ଭାତ୍ ଚଢ଼େଇ ଦେଇଛେଁ, ଭାତ୍ ବି ହଉଛେ ଇଆଡ଼େ। ତାପରେ ଇଆଡ଼େ ଦେଖୁନ୍ ନାଇକେ ମୁଇଁ କାଣା ଏଟା ଲେସୁନ୍ ଠେସି ଦେଇଛେଁ ଦେଖୁନ୍, ତରକାରୀ କରବାର୍ ଲାଗି ସେ ଚନା ତରକାରୀ। ତ ଲେସୁନ୍ ଏଟା ଠେସି ଦେଇଛେଁ ଆଉ ତାପରେ ଆଲୁ ହେଟା ଦୁଇ ତିନିଟା ବାହାର କରିଦେଇଛେଁ, ଆଲୁ ଟିକେ ବି ଭାଜିଦେମି ତ ଆଇସାର୍ ଲାଗି। ତ ଦେଖୁନ୍, ଆଲୁ ବିଲ୍ ଯେତେ ରେଟ୍ ହେଲେ ବିଲ୍ ତ ଖାଏବାର୍ ଲାଗି ବାଧ୍ୟ ଏ। କେନ୍ ଜିନିଷ୍ ହେଲେ ନି ଖାଏବ, କେନ୍ ଜିନିଷ୍ ହେଲେ ଖାଏବ? ଛୁଆମାନଙ୍କର୍ ଲାଗି ଯେତ୍କି ବି ରେଟ୍ ହଉ ନାଇକେ ଆଲୁ ବିଲ୍ଟା ତ ବାଧ୍ୟ ଖାଏବ। ତ ଆମର୍ ଆଇସା ତ ନାଇକେ ଆଲୁ ନାଇଁ ହେଲେ ଆଉ ଅଲଗା ଜିନିଷ୍ କେନ୍ସିଟା ହେନ୍ତା ଖାଏବାର୍ ଲାଗି ପସନ୍ଦ ବି ନି କରବାର୍ କହ। ଛୁଆ ଯେନ୍ ଜିନିଷ୍ ଖାଏବାର୍ ନାଇକେ ସେ ଜିନିଷ୍ ତ ରାନ୍ଧବାର୍ ଲାଗି ବାଧ୍ୟ ଏ, ଯେତ୍କି ମାନେ ରେଟ୍ ହଉ କି ଜାଣା ବି ହଉ। ଦେଖୁନ୍, ଏଟା ଆଲୁ ତିନିଟା ମୁଇଁ ବାହାର କରିଦେଇଥିଲି। ଆଉ ଏଇଟା ଦେଖୁନ୍, ତାର୍ ଲାଗି ଭାଜି ଦେଇଛେଁ ଆଲୁ। ଆଉ ଇହାଛିନି ମୋର୍ ରନ୍ଧା ବଢ଼ା ବି ସରିଯାଇଥିଲାନ, ଏଇଟା ଖାଏବାର୍ ଟାଇମ୍ ହେଇଯାଇଥିଲାନ ବେଲେ ମୁଇଁ ନାଇକେ ଏଟା ଭାତ୍ ଦେବାର୍ ଲାଗି ଦୁହି ବାବୁଜୀକେ ଏଟା ଭାତ୍ ମୁଇଁ ବାଢ଼ବାର୍ ଲାଗି ରେଡ଼ି କରୁଥିଲି। ଆଉ ଏଇଟା ଦେଖୁନ୍ ତରକାରୀ, ସେ ଚନା ତରକାରୀ ଯେନ୍ ବହୁତ୍ ପୁରା ଟେଷ୍ଟି ଲାଗ୍ସି, ବଢ଼ିଆ ଲାଗ୍ସି ପୁରା। ଆଉ ଏଇଟା ନାଇକେ ରୁଟି ପରଟା ଥି ବି ଖାଏଲେ ବି ବହୁତ୍ ଭଲ୍ ଲାଗ୍ବା। ଆଉ ଦେଖୁନ୍, ମୋର୍ ପାଖେ ନାଇକେ ଜିରା ଫୁରନ୍ ନି ଥାଇ ବେଲେ ନାଇକେ, ମାନେ ଗୁଟା ଜିରା ଯେନ୍ ଏଇଟା ଫୁରନ୍ ଦେସୁଁ ତ ନି ଥାଇ ବେଲେ ସୁରସୁକେ ମୁଇଁ ହେଟା ଫୁରନ୍ ଦେଇ ଦେଇଛେଁ, ମାନେ ପରଝି ଦେଇଛେଁ ବଲେ ତ। ଆଉ ଏଥି ନାଇକେ ଜିରା ଫୁରନ୍ ଦେଲେ ବହୁତ୍ ଭଲ୍ ଲାଗ୍ସି। ଆର୍ ଦେଖୁନ୍, ତରକାରୀଟା ବି କେତେ ବଢ଼ିଆ ଦିଶୁଛେ ଯେ, ଆଉ ବଢ଼ିଆ ବି ପୁରା ଲାଗୁଥିଲା ଦେଖୁନ୍। ଏଟା ବାହାର କରିଦେଇଛେଁ, ଏଟା ପତିଦେବକେ ଖାଏବାର୍ ଲାଗି ଦେଇଛେଁ, ତୁହି ବାବୁଜୀକେ ଖାଏବାର୍ ଲାଗି ଦେଇଦେଇଛେଁ ବଲେ ତ। ବେଲେ ଆଇସା ବୋଲୁଥିଲା କି ମା ଗୋ, ମୁଇଁ ସାର୍ଟ ନେବିନି, ମତେ ଭିଡ଼ିଓ ନି କର ବୋଲୁଥିଲା ବେଲେ ତାହାକେ।